ହାଏ ସାଙ୍ଗମାନେ, ନମସ୍କାର। କେମିତି ଅଛ? ଆଶା କରୁଛେଁ ଭଲରେ ଥିବ ବୋଲି। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ KND family ଆପଣମାନଙ୍କୁ ସବକେ ସ୍ୱାଗତ ଜଣାଉଛେଁ। ଆଜକେ ମୋର୍ ପୁଇ ଶାଗ୍ ବନାବି, ସେଟା ଛାନି କରା କେନ୍ତା ଛାନସନ୍ ବନାବି, ସେଟା ତୁମକେ ଦେଖାମି ଆଜ୍। ଆଜ୍ ପୁଇ ଶାଗ୍ କାଟିଦେଲି ଭଲ୍ କରି, ତାପରେ ବେସନ୍ ଡାଲିଦେଲି, ତାପରେ ନମକ୍ ଡାଲିଦେଲି, ତାପରେ ହଲ୍ଦି ଦେଇଦେଲି, ତାପରେ ଧନିଆ ପାଉଡର୍ ଦେଇଦେଲି, ତାପରେ ସବଜି ମସଲା ଦେଇଦେଲି, ତାପରେ ଟିକେ ଜିରା ପାଉଡର୍ ଦେଇଦେଲି, ସେଟାକେ ଟିକେ ଘାଣ୍ଟିଦେଲି। ଦେଖବ, ପାଏନ୍ ଟିକେ ପକେଇଦେଲି ଆଉ ସେଟା ଘାଣ୍ଟିଦେଲି, ମାନେ ଯେନ୍ତା ନି ଚପକବା ହେନ୍ତା ଘାଣ୍ଟିଦେଲି। ତାପରେ ସେଟାକେ ଭଲ୍ ଭାବରେ ଏନ୍ତା ସାନିଦେଲି, ଭଲ୍ କରି ମିଶେଇଦେଲି। ଆଉ ତାପରେ ସେଟା ଟିକେ ଭଲ୍ସେ ନି ମିଶଲା ହେଲେ ଆଉ ଟିକେ ଫିର୍ ବେସନ୍ ଡାଲି ପାରବ ତମେ। ଆଉ ସେଟା ଦେଖବ ଗୁଲ୍ ଗୁଲ୍ ହଉଛେ କି ନି, ନି ହେଲା ହେଲେ ଆଉ ଟିକେ ବେସନ୍ ଦେବ। ଆଉ ହେଉଛେ, ଏଖେନ୍ ମୁଇଁ ଇଟା ତୈୟାର୍ ହେଇଗଲା। ଏଖେନ୍ ଯାଇକରି ମତେ ଇଟା ଛାନବାର୍ ଅଛେ। କଢ଼େଇ ବସେଇଦେଲି, ତାପରେ ତେଲ୍ ଦେଇଦେଲି। ତେଲ୍ ତପି ଯିବା ବେଲେ ତଖନ୍ ଛାନିଦେମା। ଦେଖ କେନ୍ତେ ଛାନୁଛେଁ ମୁଇଁ। ଦେଖ ଇଟା କେନ୍ତେ ଛାନୁଛେଁ, ଇଟା ପକଉଛେଁ। ଦେଖ, ଚପକଲା ବି ନି, ଭଲ୍ ଭାବେ ଉଲ୍ଟି ଯାଉଛେ। ଆଜ୍ ଏନ୍ତେ ସବଜି ତ, ପୁଇ ଶାଗର ସବଜି ତ ଏନ୍ତେ ତ ପହେଲା ଥର ବି ମୁଇଁ ବନେଇଥିଲି, ବଢ଼ିଆ ଲାଗଲା ବେଲେ ଆଉ ଥରେ ବନେଇଛେଁ। ଆଉ ଇଟା ତୁମକେ ମାନକେ ସବକେ ଦେଖଉଛେଁ ଇଟା। ଆଉ ଚ୍ୟାନେଲ୍ଟା ଭଲ୍ ଲାଗଲା ହେଲେ ଲାଇକ୍ କରିଦେବ। ଇ ଶାଗଟା ଭଲ୍ ତ ଟେଷ୍ଟି ଅଛେ। ଆଉ ଇଟା ଦେଖ, ଛାନିଦେଲି, ଏଖେନ୍ ଛାନିଦେଲି, ଦେଖ କେନ୍ତା ପକୋଡ଼ା ଲେଖା ହେଇଗଲା। ଆଉ ଏଖେନ୍ ତେଲ୍ ଡାଲିଦେମା କଢ଼େଇଥି, ତାପରେ ଗରମ୍ ହେଇଗଲେ ସୋରଷୋ ଦେଇଦେମା। ତାପରେ କାଟିଛେଁ ମୁଇଁ ପିଆଜ୍ ଆଉ ଲେସୁନ୍ ଆଉ ଦୁଇଟା ମିର୍ଚା, ସେଟାକେ ଦେଇଦେମା। ତାପରେ ଟିକେ ଘାଣ୍ଟିଦେମା। ତାପରେ ଲାଲ୍ ହେଇଗଲା ପରେ, ତାପରେ ମୁଇଁ ଇନେ ଫେର୍ କାଟି ଦେଇଛେଁ ଆଲୁ ଦୁଇଟା ଆଉ ମାଖନ୍ ଖଣେ ଦେଇଛେଁ। ସେ ମାଖନ୍ଟାକେ ଏଖେନ୍ ସେଥି ଦେଇଦେମା ଲାଲ୍ ହେଇ ସାରିଲା ପରେ। ତାପରେ ସବୁ ମାଖନ୍କେ ଦେଇଦେମା। ତାପରେ ସବୁ ମାଖନ୍କେ ଦେଇ ସାରିଲା ପରେ ଘାଣ୍ଟିଦେମା ଟିକେ। ଏଖେନ୍ ଘାଣ୍ଟିଦେମା ଟିକେ। ଦେଖ, ଘାଣ୍ଟି ଦେଲା ପରେ ସେଟା ଟିକେ ଢାପିଦେମା। ଭଲ୍ ଭାବେ ଟିକେ ଘାଣ୍ଟି ଦେବ। ଦେଖ, ଢାପିଦେମା। ତାପରେ ଢାପିଦେମା। ତାପରେ ଢାପିଦେମା। ଦେଖ, ଟିକେ ପାଏନ୍ଟା ମରିଯିସି ବେଲେ ତଖନ୍ ଟିକେ ସିଝଲା କି ନି ଟିକେ ଫେର୍ ଦେଖମା। ପାଏନ୍ଟା ମରିଗଲାନ, ତାପରେ ଦେଇଦେମା ହଲ୍ଦି, ତାପରେ ଦେଇଦେମା ନୁନ୍, ତାପରେ ଦେଇଦେମା ଟିକେ କଲର୍ ମିର୍ଚା, ତାପରେ ଦେଇଦେମା ମସଲା 2 ଚାମୁଚ୍। ମୁଇଁ ତ ବଟା ମସଲା ଖାଏସିଁ ବେଶୀ, ଆମେ ବାଟି କୁଟା ହିଁ ଖାଏସୁଁ, ଭଲ୍ ଲାଗ୍ସି। ଆଉ 2 ଚାମୁଚ୍ ଆଉ ଟିକେ ମସଲା ପକେଇଦେବ, ମାନେ ମସଲା ଦେଲେ ଟିକେ ଭଲ୍ ଲାଗ୍ସି ସବଜି। ମସଲା ସବଜି ଚପକି ଯାଉଥିଲା ଟିକେ ବେଲେ ପାଏନ୍ ଦେଇଦେଲି ଟିକେ, ଆଉ ଭଲ୍ ଭାବରେ ଘାଣ୍ଟିଦେଲି ଟିକେ। ତାପରେ ଘାଣ୍ଟିଦେଲି, ତାପରେ ଦେଇଦେଲି ଗରମ ମସଲା ଟିକେ। ମୁଇଁ ଗରମ ମସଲା ବନେଇଥିସୁଁ, ଆଉ ସେ ଗରମ ମସଲାକେ ଟିକେ ଦେଇଦେସୁଁ। ଫେର୍ ଘାଣ୍ଟି ଦେବ ଟିକେ, ତାପରେ ସିଝଲା କି ନି ଟିକେ ଦେଖବ, ଆଉ ତାପରେ ଢାପି ଦେବ ଟିକେ। ତାପରେ ସିଝିଯିବା ବେଲେ ଫେର୍ ଥରେ ଘାଣ୍ଟି ଦେବ। ତାପରେ ଭଲ୍ ଭାବେ ଘାଣ୍ଟି ଦେବ। ମୋର୍ KND ଫ୍ୟାମିଲିର ଇଟା ସେକେଣ୍ଡ ଭିଡିଓ ଏ, ଆଉ ସବକେ ଭଲ୍ ଲାଗଲା ହେଲେ ଏନ୍ତେ ସବଜି ବନେଇକରି ଖାଏବ, ବହୁତ ଟେଷ୍ଟି ଲାଗିଥିଲା। ଥରେ ବନେଇଥିଲି ବେଲେ ଆଉ ଥରେ ଇଟା ବନେଇଛେଁ ମୁଇଁ। ତାପରେ ଟମାଟର୍ ଦେଇଦେମା, ଟିକେ ପାଏନ୍ ଦେଇଦେମା, ତାପରେ ଫେର୍ ଥରେ ଢାପିଦେମା। ଆଉ ଭଲ୍ ଲାଗଲା ହେଲେ ଲାଇକ୍ କରିଦେବ, ସବସ୍କ୍ରାଇବ୍ କରିଦେବ, ସେୟାର କରିଦେବ, କମେଣ୍ଟରେ ଜଣାବ କାହାକେ ଭଲ୍ ଲାଗ୍ସି ପୁଇ ଶାଗର ସବଜି। ସେଟା ତମେ ଟିକେ ଦେଖିକିରା ଭଲ୍ ଭାବରେ ଏନ୍ତେ କରବ, ଖାଏବ। ମତେ ତ ବହୁତ ଟେଷ୍ଟି ଲାଗଲା ବୋଲେ ମୁଇଁ ଆଉ ଥରେ ବନେଇଛେଁ ମୁଇଁ। ଆଉ ମୋ ଚ୍ୟାନେଲ୍ରେ ଯିଏ ବି ନୂଆ ନୂଆ ଅଛ, ସଭେ ଲାଇକ୍ କରିଦେବ, ସବସ୍କ୍ରାଇବ୍ କରିଦେବ। ଆଉ ଫିର୍ ଟିକେ ଢାପିଦେମା। ତାପରେ ଟମାଟର୍କେ ଟିକେ ଘାଣ୍ଟି ଦେମା। ଟମାଟର୍ ସିଝିଯିବା ବେଲେ ଭଲ୍ କରି ଟିକେ ଘାଣ୍ଟି ଦେମା, ସବୁ ମସଲା ମୁସଲି ସବୁ ମିଶିଯିବା। ଦେଖବ, ତାର୍ ପାଗ୍ ହେଇଗଲା ମାତ୍ରେ ସେଟାକେ ଏଖେନ୍ ସେ ଯେତେ ଛାନିଥିଲା, ସେଟାକେ ଏଖେନ୍ ପୁଇ ଆଉ ତାର ପକୋଡ଼ା ମାନେ ଯେନ୍ ଥିଲା, ସେଟାକେ ଦେଇଦେମା କଢ଼େଇଥି। ତାପରେ ଫେର୍ ଘାଟି ଦେମା ଭଲ୍ ଭାବରେ। ତାପରେ ଘାଟି ଦେମା, ଦେଖମା ମସଲାଟା ମିଶି ଯାଉଛେ ମସ୍ତ। ତାପରେ ପାଏନ୍ ଦେଇଦେମା, ଭଲ୍ କରି ଘାଟି ଦେମା, ମସଲା ସାଙ୍ଗେ ମିଶି ଯାଉଛେ ହେଲେ। ତାପରେ ଘାଟି ଦେମା, ମସଲା ସାଙ୍ଗେ ମିଶେଇ ଦେମା। ତାପରେ ପାଏନ୍ ଗୁଟେ ଗିଲାସ୍ ଦେଇଦେମା। ତାପରେ ଘାଟି ଦେବ ଟିକେ। ତାପରେ ଘାଟିଲା ମାତ୍ରେ ଆଉ ଗିଲାସେ ପାଏନ୍ ଦେଇଦେମା, ସେ ପକୋଡ଼ାଟା ଟିକେ ସିଝିଯିବା। ପକୋଡ଼ା ସିଝବା ଯାକର ପାଏନ୍ ଦେଇଦେମା ଟିକେ। ଢାପି ଦେମା 2-3 ମିନିଟ୍, ତାପରେ ଦେଖମା। ସେଟାକେ ଆଉ ଟିକେ ଘାଟି ଦେମା, ଫୁଲା ଫୁଲା ହେଇଯାଇଥିବା। ଢାପି ଦେମା। ଆଉ ଟିକେ ଘାଟି ପୁରା ଦେଖବ, ସେଟା ଯଦି ସିଝି ଯାଇଛେ, ଆରେ ଟିକେ ଦେଖବ ସିଝିଛେ କି ନି। ସିଝି ଯାଇଛେ ହେଲେ ସେଟା ବନ୍ଦ କରିଦେବ ଗ୍ୟାସ୍ ଫେନ୍। ଯଦି ନି ସିଝି ହେଲେ ଆଉ ଟିକେ ପାଏନ୍ ଦେଇଦେବ। ସିଝିଛେ କି ନି ଦେଖବ ସେଟା। ଯାହାକେ ଯେତେ ଝୋଲ୍ ଖାଇବାର୍ ଅଛେ, ଝୋଲ୍ ରଖବାର୍ ଅଛେ, ଝୋଲ୍ ରଖବ। ଆଉ ଯେତେ ଇ ସବଜିଟା ବନାଲେ ବହୁତ ଟେଷ୍ଟି ଲାଗ୍ସି। ଆମେ ଥରେ ଖାଇଥିଲୁ ବନେଇକରା, ବହୁତ ସ୍ୱାଦ ଲାଗୁଥିଲା। ଇଟା ମୁଇଁ ଏଥିରେ ବନେଇକରା ଦେଖଉଛେଁ। ଇଟା ମୁଇଁ ବନେଇକରା ଦେଖଉଛେଁ ଭିଡିଓକେ। ଯଦି ଭଲ୍ ଲାଗଲା ବେଲେ ଲାଇକ୍ କରିଦେବ, ସବସ୍କ୍ରାଇବ୍ କରିଦେବ, କମେଣ୍ଟରେ ଜଣାବ। ଆଉ ଯେ ନୂଆ ନୂଆ ଅଛ, ଲାଇକ୍ କରିଦେବ। ଟିକେ ଧନିଆ ପକେଇଦେମା, ଆଉ ସିଝିଗଲା ହେଲେ ତାପରେ ଧନିଆ ପକେଇଦେମା। ଏଟା ଦେଖ, ବହୁତ ସ୍ୱାଦ ଲାଗ୍ସି। ଆଉ ମୋର୍ ଚ୍ୟାନେଲ୍ଥି ଯେ ଯେ ନୂଆ ନୂଆ ସବସ୍କ୍ରାଇବ୍ କରିଦେବ, ଲାଇକ୍ କରିଦେବ। ବାଏ।